नमस्कार दोस्तों, गिरी भाई के ब्लॉग्स में फिर से आप सबको स्वागत है। आज हम लोग धान का जो होता है कटाई, वो कर रहे हैं। ଆଜି ଆମେ ଧାନ୍ କଟାଉଛୁଁ ଆମର୍ ସମ୍ବଲପୁରୀ ଭାଷାରେ। ଆଉ ଧାନ୍ କଟା ଲାଗି ଚାର୍ ଲୋକ୍, ପାଞ୍ଚ ଲୋକ୍ ଅଛନ୍। ଆଉ ସେମାନଙ୍କର୍ ଲାଗି ମୁଇଁ ଭାତ୍ ଆନି ଦେଇଛେଁ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଭଲ୍ ଲାଗଲେ ସେୟାର କରୁନ୍। ତ ଚାଲୁନ୍ ଭିଡ଼ିଓକେ ଦେଖମା ଆଉ ଏନ୍ଜୟ କର୍ମା ଆଉ କିଛି ଶିଖି ପାର୍ମା। ଇଟା ଦେଖୁନ୍, ଚୁଇଲ୍ରେ ବସା ହେଇଛେ ଦାଏଲ୍। ଆଉ ଇଟା ମୁଇଁ ଭିଡ଼ିଓ ବନେଇଛେଁ। ଆଉ ଖେତ୍ରେ ଯେନ୍ ଭିଡ଼ିଓ ବନେଇଛେଁ, ଆଘୁ ଦେଖୁଛନ୍ ଆପଣ, ଇ ଭିଡ଼ିଓ ନାଇଁ ଦେଖିଥାଇ, ସେଥିର୍ଲାଗି ମୁଇଁ ଦେଖେଇ ଦଉଛେଁ। ତ ଦେଖୁଥାଉନ୍ ଭିଡ଼ିଓକେ ଲାଷ୍ଟ ତକ୍, ସବୁ ବୁଝିପାରବେ। ଆଉ ଇଆଡ଼େ ଡେକ୍ଚିରେ ହେଇଗଲାନ ଭାତ୍ ରେଡ଼ି, ଆଉ କଡ଼େଇରେ ଶୁଖା ଚିଙ୍ଗୁଡ଼ି। ତ ଇଟା ନେଇକରି ଯିମା, ଆର୍ ପାଞ୍ଚ ଲୋକ୍ ଯେନ୍ ଅଛନ୍ ସେମାନଙ୍କର୍ ଲାଗି ବାଣ୍ଟମା, ଆଉ ସେନ ଖାଇବେ। ଚିଙ୍ଗୁଡ଼ି ବି ଭଜା ହେଇଛେ। ଦେଖୁନ୍, ଇଟା ଆମର୍ ଝରେଇର ଧାନ୍ କଟା ହଉଛେ। ଝରେଇର ଧାନ୍ କଟା, ଧାନ୍ କଟେଇର ସମୟ ଆସିଗଲା। ଅଗଷ୍ଟ 8 ତାରିଖ ଆଡ଼େ ଇଟା ରୁଆ ହେଇଥିଲା। ଆଉ ଇଟା ନଭେମ୍ବର 23 ତାରିଖ ହେଇଗଲାନ। ଧାନ୍ କଟା ହେଇଛେ। सारे जहाँ से अच्छा हिंदुस्तान हमारा, हम बुलबुलें हैं उसके, ईद उल फितर हमारा, हमारा। सारे जहाँ से अच्छा। ଗ୍ରୁପ୍ ବାଲା କେ ଜାନେ? ଗ୍ରୁପ୍ ବାଲା ତ ନାଇଁ କହି ମତେ କିଛି। ନାଇଁ, ଗ୍ରୁପ୍ ପଇସା ଉଠାମୁ ବୋଲିଥିଲି। ଏଟା ଗ୍ରୁପ୍ ବାଲା ଆଇଲେ ଗିରିକେ ଏଘା କହିଦେବୁ ନେଇଯିବେ ବୋଲି। ନାଇଁ କହି। ଗ୍ରୁପ୍ ବାଲା ମାନେ ଆଇଥିଲେ ତ କହିଥିତେ। ହଇ। ଗିରି ଦୁକାନେ ଥିଲେ ହେଲେ ଏଘା କହିଦେବ। जिंदगी। ଏଟା ବାକି ଅଛେ। ଲମାଲମ୍ ପୁରା, ପୁରା ଲମେଲମ୍ ଅଛେ ଏଟା, ଏଟା ବି। ସିଆଡ଼େ ଧାନ୍ କଟା ହଉଛେ, ମୋର୍ ମା ଧାନ୍ କାଟୁଛେ। ଧାନ୍ ପାଚି ଗଲାନ। ଅଧା ଝୁର୍ ଟାଇପ୍ର ହେଇଯାଉଛେ, ସେଥିର୍ଲାଗି କଟବାର୍ ଚାଲିଛେ। ଆର୍ ଗୁଟେ ଧାନ୍ ଦେଖାମି ଆପଣମାନଙ୍କୁ, ଲିଆ ଫୁଟା ଧାନ୍। ଲିଆ ଫୁଟା ଧାନ୍, ଆମର୍ ଇଆଡ଼େ ଲିଆ ଯେନ୍ ଭାସ୍ସନ୍, ସେ ଧାନ୍ କରାହେଇଛେ। ଏଟା ମାଗୁରା ଧାନ୍ କହେସନ୍। ସବ୍ ପଡ଼ି ଯାଇଛେ, ବହୁତ୍ ଡେଙ୍ଗ୍ ଡେଙ୍ଗ୍ ହେସି। ଏଟା ପୁରା ପଡ଼ି ଯାଇଛେ। ଏଟା ମେହନତ ଲାଗ୍ବା ଟିକେ କାଟବାକେ। ଲିଆ ଫୁଟାମା ଏଥି, ଲିଆ ବହରାମା। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାଉନ୍ ଆଉ ସପୋର୍ଟ କରିଦଉନ୍। ଭିଡ଼ିଓ ମାନେ ଦେଖୁଛନ୍ ନୂଆ ଲୋକମାନେ, କିନ୍ତୁ ସବସ୍କ୍ରାଇବ୍ ନାଇଁ କରବାର୍। So I request all of you, please subscribe my channel and support me. ଆଗକେ ଫେର୍ ଭିଡ଼ିଓ ଦେଖମା, ଖାଇବାର୍ ଭିଡ଼ିଓ। ତ ଭିଡ଼ିଓକେ ଦେଖୁଥନ୍। ଏଟା ହଉଛେ ଖାଇବାର୍ ଟାଇମ୍, ଇହାଦେ ଖାଉଛନ୍। ଆର୍ ତିନ୍ ଲୋକ୍ ଆଇବେ। ନାଇଁ, ତମରଟା କରୁଛେଁ। କେନ୍ତା ଲାଗୁଛେ ହୋ? ଚିଙ୍ଗଡ଼ି ଭଜା, ଶୁଖା। ଏକ ନମ୍ବର ଚିଙ୍ଗଡ଼ି ଭଜା, ମୁଗ ଡାଲି। ଏକ ନମ୍ବର। ପୁରା ଟେଷ୍ଟ ଅଛି। ହଁ। ସୁପର। ଆଚ୍ଛା। ମୋ ବଡ଼ ପୁଅ ଗୁଟେ ଖାଉଛି। ହଁ। ଭଲ ଖାଇବାଟା। ଦେଖୁଛନ୍ କେନ୍ତା ଖେତ୍ରେ ଖାନା ବି ହଉଛେ। ଖେତ୍ରେ ଖାଇବାରଟା ମଜା ହିଁ ଗୁଟେ ଅଲଗା ଏ। ଭିଡ଼ିଓକେ ଦେଖୁଥୁନ୍ ଲାଷ୍ଟ ତକ୍। ମୁଇଁ ଦାଏତି ଯେ ପୁରା ମାତଲେ କରି ଭଲ୍ କରି ଭଲ୍ ଲାଗ୍ସି। ହେନ୍ତା ଡ୍ରେସ୍ ଥି ଆଇଲେ କରି ଭଲ୍ ଲାଗ୍ସି ମତେ। ସେ ଗେଞ୍ଜି ନି ଆନି ଫୁଲ୍ଟା, ନାଇଁ ହେଲେ ଦାଇ ଯାଇଥିତା। ଟି-ସାର୍ଟ। ଫୁଲ୍ ଗେଞ୍ଜି ହୋ। ଆସୁଛ କାଁ ଗାଁ? ଦେଖ, ତୋର୍ ଆଡ଼େ କେତେ ଦୂର ଥିଲି? ହବ ନାନୀ, ତୁଇ ଦଉଛୁ ଆଡ଼େ ଥିଲି, ଥିଲା। ଦେଖୁଛୁ ତ? ସବକର୍ଟା କଲିନ। ଇଟା ଲୋକ୍ ଦେଖବେ ନ। ଭିଡ଼ିଓ ଭଲ୍ ଲାଗିଥିବା ବୋଲି ଆଶା କରୁଛେଁ, ଆଉ ଲାଷ୍ଟ ତକ୍ ଦେଖିଥିବେ ବୋଲି ଆଶା କରୁଛେଁ। ତ ଇନ ମୁଇଁ ଭିଡ଼ିଓକେ ରଖୁଛେଁ, ଫେର୍ ଧାନ୍ ମଡ଼ାଲା ଭିଡ଼ିଓ ଦେଖମା ନେକ୍ସଟ ଟାଇମ୍। ତ ବହୁତ ବହୁତ ଧନ୍ୟବାଦ। Thanks for watching.